ହ୍ୟାଲୋ, ହାଏ ଦର୍ଶକ ବନ୍ଧୁ, ବର୍ତ୍ତମାନ ଆମର ଟେରାକୋଟା କାର୍ଯ୍ୟକ୍ରମକେ ଆପଣମାନଙ୍କୁ ସ୍ୱାଗତ। ତ ଦେଖୁନ୍ ଦର୍ଶକ ବନ୍ଧୁ, ବର୍ତ୍ତମାନ ଆମର କାର୍ଯ୍ୟକ୍ରମ ଏଇଟା ଅଛି, ସବୁ କଲରିଂ ହେଇକରି ସମସ୍ତେ ଧରିକି ଏଇଟା ଫଟୋ ହେଇଛୁଁ। ଆଉ ଏଇଟା ସବୁ ବଢ଼ଲ ହେଇଛି, ତାପରେ ଏଇଟା ଗଛକୁ ଭଲିଆ ବନା ଯାଇଛି ଗୁଟେ। ଦେଖୁନ୍, ଗଛ ତଲେ ଛତି ଫୁଟିଛି। ଏଇଟା ହଉଛି ଦୀପ, ଯେନ୍ଟା କି ଆମର ପଦ୍ମ ଫୁଲର ଦୀପ। ସବୁ ଏଇଟା ସୁନ୍ଦର ସୁନ୍ଦର ଜିନିଷରେ ବନା ହେଇଛି, ପୁରା ବହୁତ ସୁନ୍ଦର ସେ ମାଟିର। ଦେଖୁନ୍ ଦର୍ଶକ ବନ୍ଧୁ, ସବୁ ଜିନିଷ ଆମର ଗୁଟେ ଅଲଗା ପ୍ରକାର ଆଇଟମର ସବୁ ଜିନିଷ କରାଯାଇଛି। ତ ଦେଖୁନ୍, ଏଇଟା ସବୁ ଦୀପ ମାନେ, ଏଇଟା ଅଡ଼ଲ ଆତ ମାନେ, ଯେନ୍ଟା ବଡ଼ଲ। ଦେଖୁନ୍, ବହୁତ ସୁନ୍ଦର ସେ ସବୁ କରାଯାଇଛି। ଦେଖୁନ୍, କେଡ଼େ ସୁନ୍ଦର ସମସ୍ତେ ଟ୍ରେନିଂରେ ଚାଲିଛନ୍। ମନ ଧ୍ୟାନ ଦେଇକରି ଆଜି କାମଟା ହଉଛେ। ଦେଖିନଉନ୍, ଆମର କାର୍ଯ୍ୟକ୍ରମ ଆପଣମାନଙ୍କୁ କେନ୍ତା ଲାଗ୍ସି, କାଣା ଜିନିଷ୍ ମାନେ କେନ୍ତା ଲାଗୁଛେ, ତିଆରି କରବାଟା କେନ୍ତା ଲାଗୁଛେ, ଆପଣମାନେ ସବୁ କମେଣ୍ଟ ମାଧ୍ୟମରେ ଜଣାବେ ଆଉ ଯୋଗାଯୋଗ କରବେ ଆଜ୍ଞା। ତ ଏଇଭଳିଆ ଜିନିଷ୍ ମାନେ ଆମର ତ ଚାଲିଛେ ସବୁ ଟେରାକୋଟା ଆଇଟମର। ବହୁତ ସୁନ୍ଦର ସେ ଦେଖୁନ୍, ସମସ୍ତେ ପୁରା ଲାଗିଛନ୍ କଲରିଂ କାମ ଲାଗି। ଆଉ ଏଇଟା କଲର୍ କାମ କରାଯାଉଛି ବି। ଦେଖୁନ୍, କେଡ଼େ ସୁନ୍ଦରରେ ସବୁ ଦୀପ ମାନେ ତିଆରି କରିଛନ୍, ଫଳ ଯେନ୍ଟା କି ବଢ଼ଲ ତିଆରି କରାଯାଉଛି। ତ ଦେଖୁନ୍, ବହୁତ ସୁନ୍ଦର ହଉଛି। ତ ଦେଖୁନ୍ ଦର୍ଶକ ବନ୍ଧୁ, ବହୁତ ସୁନ୍ଦର ଆଇଟମ୍ ମାନେ ଚାଲିଛେ। ତ ଆମେ ଏଇଭଳିଆ ଜିନିଷ୍ ମାନେ ତିଆରି ଚାଲିଛେ, ଆର୍ ଆଗକେ ନୂଆ ନୂଆ ଜିନିଷ୍ ବି ଆସ୍ବା। ତ ଏଇଟା ମାନେ ସବୁ କଲରିଂ ହଉଛେ, ଏବେ ପେଣ୍ଟିଂ ହଉଛେ। ଦେଖିନଉନ୍, ଆମର ଯେତେ ଅଛନ୍ ସମସ୍ତେ ଲାଗି ପଡ଼ିଛନ୍। ତ ଏଇ କାର୍ଯ୍ୟକ୍ରମ ପୁରା ମନ ଧ୍ୟାନ ଦେଇକରି ସମସ୍ତେ ଲେଡ଼ିଜ୍ ମାନେ ଆମର ଟ୍ରେନିଂକେ ଉପଭୋଗ କରୁଛନ୍। ତ ଆପଣମାନେ ବି ଆମର ଏନ୍ତା ଭିଡ଼ିଓକେ ଦେଖୁନ୍ ଆଉ ଉପଭୋଗ କରୁନ୍ ଆଜ୍ଞା। ଆଉ ଏନ୍ତା ନୂଆ ନୂଆ ଭିଡ଼ିଓ ମାନେ ପାଇବାର୍ ଲାଗି, ନୂଆ ନୂଆ ଜିନିଷ୍ ମାନେ ଦେଖବାର୍ ଲାଗି ଆମର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦଉନ୍। ଯେନ୍ମାନେ ନାଇଁ କରବାର୍, ସବସ୍କ୍ରାଇବ୍ ଟିକେ କରିଦଉନ୍ ଆଜ୍ଞା, ବେଲ୍ ଆଇକନ୍ ଘଣ୍ଟି ଟିକେ ବଜେଇ ଦଉନ୍। ଆଉ ଆମର୍ କାର୍ଯ୍ୟକ୍ରମଟା ବହୁତ ବଢ଼ିଆରେ ଚାଲିଛେ। ଦେଖୁନ୍, ସେଠି ସୁନ୍ଦର ଦୀପ ମାନେ ଏଇଟା ସବୁ। ଆଉ ଆମେ ଲାଇକ୍ ଟିକେ କରବେ ଆଜ୍ଞା, ସେୟାର ଟିକେ କରବେ, ସବସ୍କ୍ରାଇବ୍ ଟିକେ କରବେ ନିହାତି ଭାବେ। ଆଉ କମେଣ୍ଟରେ ଭଲ୍ ନିହାତି ଭାବେ ଟିକେ ଜଣାବେ, ଆମକୁ ଖୁସି ଲାଗ୍ବା ଆଜ୍ଞା। ଆଉ ନୂଆ ନୂଆ ଜିନିଷ୍ ମାନେ ଦେଖାମୁ।